Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଆଜି ହଉଛେ ବୁଧବାର, ତ ଚାଲୁନ୍ ବୁଧବାର ଦିନର ଭିଡିଓ ଷ୍ଟାର୍ଟ କରିଦେମା। ଆଜି ଦିନଟା ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ମୁଇଁ ଏଛିନିକା ସକାଲୁ ଝାଡୁ ପୋଛା ବର୍ତନ କରି କରି, ଇଟଲି ବନେଇଥିଲି ନାସ୍ତା, ଇଟଲି ବି ଖାଇ ସାରନୁ ନ, ଆଉ ଭାତ ବି ବସେଇ ଦେଇଛେଁ। ଇଟଲି, ଚନା ଝୋଲ ଆଉ ସେଟା ଚଟନି, ହ୍ୱାଇଟ୍ ଚଟନି ଯେନ୍ ଥିସି, ସାମ୍ବର ନି ବନେ କହୁନ୍ ତ। ସବୁ ସାରିଲିନ, ଏଛିନିକା ଭାତ ବସେଇ ଦେଇଛେଁ। ମୁଇଁ ଗଧା ବୁଡ଼ା ତ ସବୁ ସାରିନ, ବାଲ୍ ଧୁଇ କରି ଗାଧିଛେଁ, ପୂଜା ପାଠ ସାରି କରି, ଖାଇ ପିଇ ସାରି କରି ଭାତ ବି ବସେଇ ଦେଇଛେଁ। ଖାଲି ଖୁରିଗିନା ମାଜବାର ଅଛେ ଏଛିନିକା। ନାସ୍ତା କରିଛୁଁ, ଇଟଲି ଛାଞ୍ଚ ସବୁ ପଡ଼ିଛେ, ସବୁ ହେଟା ଧୁଇବାର ଅଛେ। ତ ଚାଲୁନ୍ ଆଜିର ଭିଡିଓଟା ଇନ ଷ୍ଟାର୍ଟ କରିଦେମା। ଆଉ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଦେଖ, ଇମାନଙ୍କୁ ଦେଖ, ଇମାନଙ୍କର କାଲି ଛୁଟି ଥିଲା ମଙ୍ଗଳବାର, ତ ବୁଧବାର ଦିନ ରାତି ଯିବେ ଡ୍ୟୁଟି, ମାନେ ସେ ସୋମବାର ଦିନ 2-2:30 ବଜାନୁ ଆସବେ ଡ୍ୟୁଟି ନୁ ଯେ ସିଧା ସୋମବାର ଦିନ ରାତଟା, ମଙ୍ଗଳବାର ଦିନ ଦିନଟା ରାତଟା, ଫେର୍ ବୁଧବାର ଦିନ ଦିନଟା ଯିବା ହେଲେ ବୁଧବାର ଦିନ ରାତି ଯିବେ ଡ୍ୟୁଟି। ସେଥିର୍ଲାଗି ବୋଲି କେନ୍ତା ଅଲସୁଆ ନିସ୍ତିଆ ହଉଛନ୍। କାଁ କରବି, କାଁ କରବି, କିଛି କାମ ନିନ, କାଁ କରବି, ଇ ଟାଇପର ଖାଲି ହଉଛନ୍ ଆଉ ଇଦି ସେଦି ହଉଛନ୍ ଖାଲି। ତ ଚାଲୁନ୍ ଭିଡିଓଟା ଷ୍ଟାର୍ଟ କରିଦେମା, ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଆଜି କାଣା ରାନ୍ଧୁଛେଁ କାଣା ନାଇଁ। ତ ମାଛ୍ ଅଛେ, ମାଛ୍ ଆନିଥିଲେ, ମାନେ ସଂକ୍ରାନ୍ତି ଥିଲା ନି ଜାନି, ତ କାଲକା ସଂକ୍ରାନ୍ତି ଥିଲା କହୁନ୍ ତ, ନି ଜାନି ଆଉ କିନି ମାଛ୍ ଆନି ଆସିଛୁଁ। ତ ସେଟା କାଲକା ଛାନି କରି ରଖିଦେଇଥିଲି, ସବୁ ରାନ୍ଧି ରୁନ୍ଧା ସାରଲି ଆଉ ସାଇଡ୍ କରଲି ସବୁକେ, ଆଉ ସେ ମାଛ୍କେ ଛାନଲି ଆଉ ସବୁ ଗ୍ୟାସ୍ ଗୁସା ଫେର୍ ଘାଏ ପୁଛି ସାରଲି, ସବୁ ରଖି ରୁଖା ଦେଲି। ଆଉ ସେନୁ ଏଟା ଅଛେ ମାଛ୍, ତ ଆଜକା ମୁଇଁ ମାଛ୍ ତରକାରୀ ବନାମି। ତ ମୁଇଁ ମାଛ୍ ତରକାରୀ କେନ୍ତା ବନଉଛେଁ, ଆସୁନ୍ ଆପଣମାନଙ୍କର ସାଙ୍ଗେ ଭିଡିଓରେ ପୁରା ସେୟାର କରମି। ତ ଛାନବାରଟା ବି ଦେଖିପାରବେ ଆପଣମାନେ। ଆଉ ସେନୁ ମାଛ୍ ତରକାରୀ ବନାବାରଟା। ତ ଚାଲୁନ୍, ମୁଇଁ କାଣା ରାନ୍ଧୁଛେଁ କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ମୁଇଁ ମାଛ୍ ଛାନି କରି ରଖିଛେଁ, ଆଉ ଏଇଟା ମାଛ୍ ଅଣ୍ଡା, ତ ଏଇଟା ବନେଇ ଦଉଛେଁ। ଆଉ କାଁ ହେସନ୍ କି ତରକାରୀ ବନାମି କହୁନ୍ ତ, ଏଇଟା ଅଧା ଅଧା ମିଶେଇ କରି ଦୁହିଟାକେ। ତ ଆପଣମାନଙ୍କୁ ତରକାରୀ ବନେଇ ସାରିଲେ ଫିର୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏଛିନିକା ମୁଇଁ ବେଶୀ ଭିଡିଓ ବି ନି କରିନ। ତ ଆଜିର ଭିଡିଓଟା ବହୁତ ଛୋଟଟେ ଅଛେ, ତ ଆଡଜଷ୍ଟ କରି କରି ଦେଖିନେବେ। କାଁ ହେଲା ଯେ କି ଆଜିର ଭିଡିଓଟା ଛୋଟଟେ ଅଛେ, ମୁଇଁ କିନି ଭିଡିଓ କରିଥିଲି, ମୋର ଭିଡିଓ ସବୁ କେନ୍ତା ହେଲା ଯେ ଡିଲିଟ୍ ହେଇଗଲା ଭଗବାନକେ ଜଣା, କି ମୁଇଁ ନ ଡିଲିଟ୍ କଲି, କେନ୍ତା ହେଲା ଯେ ଡିଲିଟ୍ ହେଇଗଲା ମୁଇଁ ନିଜେ ଜାନି ନି ପାରଲି। ତ ବାକି ସାରା ଭିଡିଓ ଆରେ ଡିଲିଟ୍ ହେଇଗଲା, ତ ଆପଣମାନେ ଆଡଜଷ୍ଟ କରି କରି ଦେଖିନେବେ, ମୁଇଁ ଜାନୁଛେଁ। ତ ଦେଖୁନ୍, ଏଟା ମୁଇଁ ମାଛ୍ ଅଣ୍ଡାକେ କେନ୍ତା ପକୋଡ଼ି ଲେଖେ ଏଟା କରିଥିଲି, ଆଉ କିନି ପକୋଡ଼ି ଲେଖେ ଟିକେ ଟିକେ କରି ସେ ବରା ଲେଖେ କରି ଦେଇ ଦେଇଛେଁ। ଏନ୍ତା କଲେ ବି ବହୁତ ଭଲ୍ ଲାଗ୍ସି, ଟମାଟର ପିଆଜ ଦେବାର। ତ ଫ୍ରେଣ୍ଡସ୍, ମୁଇଁ ଏଛିନିକା ରାନ୍ଧି ସାରିଲିନ, ଦେଖିପାରୁଥିବେ ଭାତ ରାନ୍ଧି ଦେଇଛେଁ ଏଠାନେ, ଆଉ ତରକାରୀ, ମାଛ୍ ତରକାରୀ, ମାଛ୍ ଆଉ ମାଛ୍ ଅଣ୍ଡା ମିଶେଇ କରି ତରକାରୀ ବନେଇଛେଁ। ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ଦେଖୁନ୍, ଦେଖିପାରୁଥିବେ। ଦିଶୁଛେ କି ନି ଦିଶୁବାର କେଜାନି, ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ ଆପଣମାନଙ୍କୁ। ମୋର ମୁଡ ବହୁତ ଦରଦ ହଉଛେ, ମୁଡ କିନି ରହୁଛେ ପୁରା, ମୁଇଁ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ମାଛ୍ ଆଉ ମାଛ୍ ଅଣ୍ଡା ତରକାରୀ ମୁଇଁ ବନେଇଛେଁ, ଅଧା ବନେଇଛେଁ କହୁନ୍ ତ, ଅଧାଟା ଅଛେ। ସବୁ ବନାଲେ ଆମେ ଖାଇ ନି ପାରୁଁ, ସେଥିର୍ଲାଗି ବୋଲି ସବୁ ନି ବନେଇ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ, ମୁଇଁ ଏଛିନିକା ରାନ୍ଧି ବାଢ଼ି ସାରିଲିନ, ଆଉ ଏଛିନିକା ମୁଇଁ ଆଉ କଥା ଲାଗି ନି ପାରେ, ତ ପରେ କଥା ହେମି। ତ ଚାଲୁନ୍, ଫିର୍ ପରେ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ମୁଇଁ ଏଛିନିକା ଶୁଇକରି ଉଠଲିନ, ଟାଇମ୍ ହେଲାନ 5:30। ତ ଭାତ ବି ବସେଇ ଦେଲିନ, ଖୁରିଗିନା ମାଜବାର ଅଛେ, ଟିକେ ର ମାଜମି କହୁଛେଁ। ଆଉ ଦେଖୁନ୍, ମୋର୍ ଚେହେରା କେନ୍ତା ଦିଶୁଛେ, ପୁରା କାଣା କାଣା ବାହାରି ଯାଇଛେ ଚେହେରାରେ ଯେ ପୁରା ବିଲକୁଲ ଭଲ୍ ନି ଲାଗ୍ବା, ଗରମ ଲାଗି ବୋଲି। ଆଉ କିନି, ଖରାଟା ଦଉଥିଲା ଯେ ଆମର ଆଡ଼େ ବାଦଲିଆ ଖରା କରୁଛେ, କିନ୍ତୁ ବହୁତ ଗରମ ଲାଗୁଛେ। କିନ୍ତୁ ଓଡ଼ିଶାନୁ କମ୍ ଏ। ଆଜକା ତ ଥିଲା କେତେ, 37 କେତେ ଥିଲା, ତ କେତେ ଗରମ ଲାଗୁଥିବା ଆପଣମାନେ ଜାନିପାରୁଥିବେ। ତ ଆମେ ଯେଭେ ଆସ୍ଲୁ, ତାର ଆର ଦିନ 47 ହେଇଯାଇଥିଲା, 47, 48, ଆଉ ଆଜ୍ ଥିଲା 37। ତ ହେତ୍କି ହିସାବରେ ଖରା ଦଉଛେ। ଆଉ ମୋର୍ କାନ୍ ବି ରାମ୍ପି ହେଇ ସାରିଲିନ। ମୁଇଁ କିଛି ମଖା ଘଷା ନି କରି, ମଖା ଘଷା କରବାର୍ ଲାଗି ଇଚ୍ଛା ନି ଲାଗ୍ବା, ସେଥିଲାଗି ନି କରି। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଦେଖବାର୍ ଲାଗି ମିଲବା ଆପଣମାନଙ୍କୁ। ମୁଇଁ ପୂଜା କରୁଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର ନି କରବାର୍, ତ ସେୟାର କରମି ସେଟା ହେଲେ। ତ କଣ୍ଟିନ୍ୟୁ ଥାଉନ୍, ଫେର୍ ପରେ କଥା ହଉଛେଁ ମୁଇଁ।